ନାଗସାପ ଛୁଆଟେ ହେଟା ଯେ। ହେଟା ହଁ, ହେଟା ନାଗସାପ ଯେ, ହେଟା ଦେଖ। କିଏ? ନାଇଁ ସେ। ତମା ନାଇଁ, ଛୁଆ ଅଛେ ଏନ୍ତା ଦିଶୁଛେ। ଛୋଟ ଅଛେ ଯେ ହେନ୍ତା ଦିଶୁଛେ, ହେଟା ଲାଲିଆ ଦିଶବା ହେଟା। ନାଗସାପ ମାନେ କିନ୍ଦୁଛନ୍ ଆର୍ ଚାବି ଦଉଛନ୍। ଓଏ, ବହୁତ ନାଗସାପ ଇଆଡ଼େ ବହୁତ ଚାବୁଛନ୍। କେନ୍ ଆଡୁ? ତୁମର ଆଡୁ ଆଇଲା ଯାଉଥିଲା ନା? ଘରେ ଥିବେ ବି। ଆର୍ ବର୍ତ୍ତମାନ ତ ଦେଖୁଛ, ଦେଖି ପାରୁଛ, ଦେବରାଜ ଦା ଆଇଛନ୍ ଆମର ବଲାଙ୍ଗୀରର ସାପ ଧରସନ୍। ଆଉ ଏଇଟା ସାପ କଢ଼ା ଚାଲିଛେ। ହଏ, ହଏ। ହାଇ ଫ୍ରେଣ୍ଡ, ସମସ୍ତେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ଆଜି ମୋର୍ ବହୁତ ବଡ଼ ବିପଦଟେ ପାର୍ ହେଇଗଲା। ଇ ଯେନ୍ ଗଲି ଦିଶୁଛେ, ଇ ଗଲିରେ ମୁଇଁ ଆସୁଥିନି ଇହାଦେ ଜଷ୍ଟ ଚାଲି ଚାଲି, ଆରୁ ନାଗସାପଟେ ଇନ ଫୁଟେ 1.5 ଫୁଟ୍‌ର ଯାଉଥିଲା। ମୁଇଁ ଭଲକା ଦେଖି ପାଇଲି, ପୁରା ଫଁ କଲା। ଆଉ ତାପରେ ଗୁଟେ ଖାଲଟେ ଅଛେ ଇନ, ଇ ଯେନ୍ ବାଉଁଶ ଅଛେ, ଇନକେ ଢୁକି ଯାଇଛେ। ଯିବାର ଆଗରୁ ମୁଇଁ ସୁଟିଂ ବି କରିଛେ। ଆଉ ଇହାଦେ ମୁଇଁ ଫୋନ୍ କରିଥିନି ଆମର ବଲାଙ୍ଗୀର ଦେବରାଜ ଦାକେ, ତାମାନେ ଆସୁଛନ୍, ନାଗସାପ ଆଜି ପହରାଲୁ, ବେଶୀ ନାଇଁ, ଫୁଟେ 1.5 ଫୁଟ୍‌ର ଅଛେ। ଆଉ ସେଥିର୍ଲାଗି ଫୋନ୍ କରିଛ। ଆଉ ମୁଇଁ ଆଉ ଗୋଟେ ଜିନିଷ୍ କହବାର୍ ଲାଗି ଚାହୁଁଛେ, ସରକାରକେ ବି କହବାର୍‌କେ ଚାହୁଁଛେ ଯେ ପ୍ରତ୍ୟେକ ଗାଁରେ ଅଙ୍ଗନବାଡ଼ି ହଉ କି ଆଶାକର୍ମୀ ହଉ କି ଯିଏ ବି ହଉ, ସମସ୍ତଙ୍କୁ ଆଣ୍ଟିବାୟୋଟିକ୍ ମେଡିସିନ୍ ନେ ସମସ୍ତଙ୍କ ଆଶାକର୍ମୀ କି ଅଙ୍ଗନବାଡ଼ି ସେଣ୍ଟର୍‌ରେ ନେ ସବୁ ଗାଁକେ ପହଞ୍ଚିବାର କଥା। ଯଦି କୌଣସି ଲୋକକେ ଯଦି ସାପ ଚାବି ଦେଲେ, ସେଇ ଜାଗାରେ ନିଏ ଇଞ୍ଜେକ୍ସନ୍ ଦେଇ ସାରିଲା ପରେ ସାଙ୍ଗେ ସାଙ୍ଗେ ଆମେ ମେଡିକାଲ୍ ଆଇବାର କଥା। ଏଥିରେ ଗୁଟେ ସାପ ଚାବି ଦେଲା ଲୋକ୍ ବି ବଞ୍ଚି ଯାଇପାରେ। ଆର୍ ଇଟା ମୁଇଁ ଗୋଟେ ମେସେଜ୍ ବି ଦଉଛେଁ ସରକାରକେ ମୋର୍ ତରଫରୁ ଯେ ପ୍ରତ୍ୟେକ ଗାଁକେ ଇ ଟାଇପ୍‌ର ଇଞ୍ଜେକ୍ସନ୍ ମାନେ ସପ୍ଲାଏ କରାଯାଉ। ଇଟା ବହୁତ ବଡ଼ ବିପଦ ପଡ଼ିଗଲା। ଯେହେତୁ ମୁଇଁ ଗଲିରେ ଆସୁଥିଲି, ସାପକେ ମୁଇଁ ଏକା ଦେଖିଥିଲି, ଦେଖିଲି ମୋର୍ ସାମନାରେ ଏକା ଫଁ କରୁଥିଲା, ଏନିକେ ଢୁକି ଯାଇଛେ। ଆସୁଛନ୍, ଦେଖମା, ଦେଖୁନ୍ କେନ୍ତା ସାପ ନିଆ ହେବା ଯେ, ବହୁତ ବଡ଼ ବିପଦ ରେ ଭାଇ। ସାପ ଧରବାର୍ ଲାଗି ଆସୁଛନ୍। ଆର୍ ଦେଖ, ଇଟା ଆମେ କେତେ ଲୋକ୍ ଇଟା ଦେଖୁଛୁ ସାପ। ସାପ ଦେଖମୁ ଇଟା ସାପ। ଜୟ ମା ଶିବ। କେନ୍ତା ସାପ ଦେଖବାର୍ ଲାଗି। ସବୁ ଗାଁରେ ଏନ୍ତା ଏକା ଥିସନ୍। ଦେଖ, ସାପ ବାଲେ ଆସୁଛନ୍ ଧରବାର୍ ଲାଗି, କେନ୍ତା ଧରବେ ଦେଖ। ସାପ ଧରା ଯାଉଛି। ହଁ, କହିଦିଅ, କହିଦିଅ। କେନ୍ତା ସାପ ଧରା ଯିବା, ଦେଖ। ଦେଖ, ଏଇଟା ସାପ। ସାପ ଦେଖବାର୍ ଲାଗି ତମେ ଛାତ ଉପରକେ ଇଟା ଆଇଛ, କମ୍ କଥା? ହେଁ? ଏ ପୁଆ। ଏ ପୁଆ। ଏଇଟା ପୁରା ଗଲିଆ ଭଲିଆ ପଲେଇ ଆଇଛ ବୋ। ଛାତ ଉପରୁ ବେଲେ ସାପ ଦେଖବାରଟା କମ୍ କଥା କାଏଁ? ଏ ପୁଆ। ବର୍ତ୍ତମାନ ଦେଖ, ସାପ ଦେଖାବାର୍ ଲାଗି କେତେ ଲୋକକେ ଜମା କରିଦେଇଛେଁ ଦେଖ ଇଟା। ଏ ପୁଆ। ଏତ୍କି ଲୋକକେ ଦେଖ, ମୁଇଁ ଆଜ୍ ସାପ ଦେଖାମି ଆଜ୍, ନାଗ ସାପ। ଇଏ ସବୁ ସାପ ଦେଖମି। ବାକି ସତର ସାପ ଏକା। ପୁରା ଭିଡିଓ ଲାଷ୍ଟ ତକ୍ ଦେଖ, ସତର ସାପ ଏକା ଦେଖ, ଯେହେତୁ ଫୋନ୍ କରି ଆସବାର୍ ଲାଗି ଆସୁଛ, ସାପ ଦେଖବେ ଦେଖ ଇଟା। ଏ ପୁଆ। କେତେ ଲୋକକେ ଜମା କରିଦେଇଛେଁ ଦେଖ, ସାପ ଗୁଟେ କର୍ ଲାଗି। ପଲେଇ ନାଇଁ ପାରେ ସାପ। ପୁରା ନାଗ ସାପ ପଲେଇ ନାଇଁ ପାରେ। ଆର୍ ଇଟା ଦେଖ କେତେ ଲୋକ୍ ଅଛନ୍। ଏ ପୁଆ। ହଁ, କଣ କରବା? ଏ, ଉପରୁ ବି କେନ୍ତା ଦେଖୁଛନ୍ ଦେଖ। ଏ ଦେଖ। ବଡ଼ଟା ହେଲେ ତ ଚାବି ଦେଇଛି ତାକୁ। ନବରତ୍ନ ତେଲ ଆନ। ଦେଖ, ପୁଲେ ପୁଲା ଯାଇଛେ କେନ୍ ତୁନି ଦେଖଲା ବେଲେ। ନାଇଁ ପଲାବା, କାଇଁ ପଲାବା? ଜୁଡ଼ିଛେ ଆର୍ କାଣା ପଲାବା? ଫାଷ୍ଟ ପଲେଇ ଥିବା ବହୁତ ଫାଷ୍ଟ। ନାଗ ସାପ ଛୁଆଟେ ହେଟା ଯେ। ହେଟା ହଁ, ହେଟା ନାଗ ସାପ ଯେ, ହେଟା ଦେଖ। କିଏ? ନାଇଁ ସେ। ନାଇଁ, ନାଇଁ, ଛୁଆ ଅଛେ, ଏନ୍ତା ଦିଶୁଛେ। ଛୋଟ ଅଛେ ଯେ ଏନ୍ତା ଦିଶୁଛେ, ହେଟା ଲାଲିଆ ଦିଶବା। ଓଏ, ବହୁତ ନାଗ ସାପ ଇଆଡ଼େ ବହୁତ ଚାବୁଛନ୍। କେନ୍ ଆଡୁ? ତୁମର ଆଡୁ ଆଇଲା ଯାଉଥିଲା ନା? ଘରେ ଥିବେ।